ଥିଲା ତ ଦେଖା। ଆରେ ସାମନା ଘରର୍ ପିଲାକେ ସତେ ପଡୁଥିଲା ଡକା। ଆରେ କାଇଁ ଯାଇଥିଲୁ ବାବୁର ମା, ତୋର ନାଇଁ ଥିଲା ତ ଦେଖା। ସାମନା ଘରର୍ ପିଲାକେ ସତେ ପଡୁଥିଲା ଡକା। ଏନ୍ତା ଯଦି କରବୁ ତୁଇ, ହାୟ ରେ ଏନ୍ତା ଯଦି କରବୁ ତୁଇ, ତୋର ମା ଘରକେ ଦେମି ଲୋ ଛାଡ଼ି। ଉଠେଇ ରଖିଛେ ଲୋ, ବତେରେଇ ଧରିଛେ ଲୋ। ଦେମି ଦୁଇ ଚାର ବାଡ଼ି, ଦେମି ଦୁଇ ଚାର ବାଡ଼ି, ଉଠେଇ ରଖିଛେ ଲୋ। ଏ ଦେମି ଦୁଇ ଚାର ବାଡ଼ି, ଏ ଦେମି ଦୁଇ ଚାର ବାଡ଼ି ରେ। ସବୁବେଲେ ତୁଇ ତୋର୍ ମନେ ଚାଲୁଛୁ, ଯେତେ ବୁଝାଲେ ବି ନାଇଁ ବୁଝୁଛୁ। ଭାତ୍ ବେଡ଼ି, ଇ ପରା ସେ ପରା ଖାଲି କିନ୍ଦ୍ରି ବୁଲୁଛୁ, ଚେହେରା ସଜେଇ କେତେ ଚାଲି ହେଉଛୁ। ଏନ୍ତା ଯଦି କରବୁ ତୁଇ, ନାଇଁ ମାନେ କିଛି ମୁଇଁ। ଆରେ ଭାଙ୍ଗି ଦେମି ସବୁ ଫୁଟାନି, ଉଠେଇ ରଖିଛେ ଲୋ, ବତରେଇ ଧରିଛେ ଲୋ। ଦେମି ଦୁଇ ଚାର ବାଡ଼ି, ଦେମି ଦୁଇ ଚାର ବାଡ଼ି, ଉଠେଇ ରଖିଛେ ଲୋ, ବତରେଇ ଧରିଛେ ଲୋ, ସଜେଇ ରଖିଛେ ଲୋ। ଏ ଦେମି ଦୁଇ ଚାର ବାଡ଼ି, ଏ ଦେମି ଦୁଇ ଚାର ବାଡ଼ି ରେ। ଯେନ୍ ଆଡୁ ଆଇଲେ ତ ଘରେ ନାଇଁ ଥାଉ, କଥା ପଦେ କହେଲେ ମତେ ଦେଖାସୁ ବାବୁ। ହଁ, ଛୁଆ ପିଲାର ଯତନ ଟିକେ ନାଇଁ ନେଉ, କଲ କଲି ଏନ୍ କଲି ସହି ନାଇଁ ପାରେ ଆଉ। ଏନ୍ତା ଯଦି କରବୁ ତୁଇ, ସତ୍ କଥା କହୁଛେ ମୁଇଁ, ତୋର ବୁଆ ଘରକେ ଦେମି ଲୋ ଛାଡ଼ି। ଉଠେଇ ରଖିଛେ ଲୋ, ବତରେଇ ଧରିଛେ ଲୋ। ଏ ଦେମି ଦୁଇ ଚାର ବାଡ଼ି, ଏ ଦେମି ଦୁଇ ଚାର ବାଡ଼ି, ଉଠେଇ ରଖିଛେ ଲୋ। ଏ ଦେମି ଦୁଇ ଚାର ବାଡ଼ି, ଏ ଦେମି ଦୁଇ ଚାର ବାଡ଼ି। କାଇଁ ଯାଇଥିଲୁ ବାବୁର ମା, ତୋର ନାଇଁ ଥିଲା ତ ଦେଖା। ଏ ସାମନା ଘରର ପିଲାକେ ସତେ ପଡୁଥିଲା ଡକା। ଆରେ କାଇଁ ଯାଇଥିଲୁ ବାବୁର ମା, ତୋର ନାଇଁ ଥିଲା ତ ଦେଖା। ସାମନା ଘରର ପିଲାକେ ସତେ ପଡୁଥିଲା ଡକା। ଏନ୍ତା ଯଦି କରବୁ ତୁଇ, ହାୟ ରେ ଏନ୍ତା ଯଦି କରବୁ ତୁଇ, ତୋର ମା ଘରକେ ଦେମି ଲୋ ଛାଡ଼ି। ଉଠେଇ ରଖିଛେ ଲୋ, ବତରେଇ ଧରିଛେ ଲୋ। ଏ ଦେମି ଦୁଇ ଚାର ବାଡ଼ି, ଏ ଦେମି ଦୁଇ ଚାର ବାଡ଼ି, ଉଠେଇ ରଖିଛେ ଲୋ। ଏ ଦେମି ଦୁଇ ଚାର ବାଡ଼ି, ଏ ଦେମି ଦୁଇ ଚାର ବାଡ଼ି, ବତରେଇ ରଖିଛେ ଲୋ। ଏ ଦେମି ଦୁଇ ଚାର ବାଡ଼ି, ଏ ଦେମି।